ଦର୍ଶକ ବନ୍ଧୁ, welcome back my YouTube channel BN Creation। ହଁ ଫ୍ରେଣ୍ଡସ୍, ତ ଆଜିର୍ ଏଇ ନୂଆ ଭିଡ଼ିଓକେ ଆପଣମାନକେ ସ୍ୱାଗତ। ତ ମୁଇଁ ଆନିଛେଁ ଆଜିର୍ ଭିଡ଼ିଓ, ଯେନ୍କି ବ୍ରାହ୍ମଣୀଗୁଡ଼ା ନାଟକ ମେନକାପଦା ଜୁନାଡ଼ ପାଖେ ହେଇଥିଲା। ତ ନାଟଟା ବହୁତ ସୁରୁଖୁରୁନେ ସରିଯାଇଛେ। ଆସନ୍ ଦର୍ଶକ ବନ୍ଧୁ, ତ 4-5 ଦିନର ଗ୍ୟାପ୍ ପରେ ଆଜି ଗୋଟେ ଭିଡ଼ିଓ ଷ୍ଟ୍ରଙ୍ଗ ହେବା ଲାଗି ଯାଉଛେ। ତ ଏନ୍ତା ଭିଡ଼ିଓ ସାଙ୍ଗେ କଣ୍ଟିନ୍ୟୁ ଲାଗି ରହିଥାନ୍ ଦର୍ଶକ ବନ୍ଧୁ। ତ ଆସନ୍, କଳାକାର ମାନଙ୍କର କିଛି ପ୍ରତିକ୍ରିୟା ନେମା। ତ ଗାଁନେ କେନ୍ତା ନାଟ ଭଲ୍ ଲାଗଲା, ଏ ଗାଁର ଅଡ଼ିଏନ୍ସ ମାନେ କେତେ ଭଲ୍ ପାଇଲା ନାଟକେ ଜାନମା। ଇ ଜାଗାନେ ନାଟ ହେଇଥିଲା, ଦେଖିପାରୁଥିବେ। ଜଷ୍ଟ ଏବେ ସବୁ ଲୋକ ଡ୍ୟୁଟି ପଲାଲା। ତ ଇଆଡ଼େ ଆମର ସାଉଣ୍ଡ ବାଲେ, ଷ୍ଟେଜ୍ ବାଲେ ମାନେ ଖୋଲା ଖୋଲି ଚାଲିଛେ ତାଙ୍କର। ଟିକେ ହାଇ କରିଦିଅ ହୋ, କେନ୍ତା ଅଛ? ଭଲ୍ ଅଛ? ହାଏ। ଭଲ୍ ଅଛ? ଭଲ୍ ଅଛେଁ। ତ କେନ୍ତା ଲାଗଲା ଆଜି ପ୍ରୋଗ୍ରାମ? ଆଜି ତ ବଢ଼ିଆ ଲାଗଲା। ଭଲ୍ ଲାଗଲା? ତ ଦେଖିପାରୁଥିବ, ଖୋଲା ଖୋଲି ଚାଲିଛେ ଇଆଡ଼େ। ସ୍ପେଶାଲ ଲୋକ୍ ଗୁଟକେ ଦେଖଉଛେଁ, ଯେନ୍ କି ଭାବି ନାଇଁ ଥିବେ ଯେ ବାମନିଗୁଡ଼ା ନାଟନେ ଆସିକରି କାମ କରସନ୍ ବୋଲିକରି। ହାଏ। ଭଲ୍ ଅଛ? ପୁରା ପୁରି। ହଁ? ପୁରା ପୁରି ବୋଲଛେ। ତମର ସାର୍ଟ କେ ସନ୍ଧ୍ୟା କା? ହେଁ? ସାର୍ଟ କେ? ମୁଁ ତ ନା ଏଟା, ହଁ? ତମେ ଖୋଲିଲା ବେଲେ ରେତଗୁଲା ଖୋଲିଥିଲୁ, ନାଇଁ ଆସି। ବେଲେ ତମର ସାର୍ଟ ପୁରା ଢାକି ଢୁକା ଦେଲ ନା? ହଁ, ଢାକି, ଦେଖେଇ ଦେବ, ଦେଖବ ବୋଇଲେ। ଦେଖିପାରୁଥିବେ ଆମର ନୂଆ ଅତିଥି। ଆମର ନୂଆ ଅତିଥି, ତାର ସାଙ୍ଗେ ସାଙ୍ଗେ ବଢ଼ିଆ କାମ କରସନ୍। ତ ଦାଦା, ନମସ୍କାର। ଜୟ କଳା। ସବୁ ବିଏନ୍ କ୍ରିଏସନ୍ ଦେଖୁଥିବା ଦର୍ଶକ ବନ୍ଧୁ ମାନକେ I love you, ନମସ୍କାର। ତ ଦାଦା, ଭଲ୍ ଅଛ? ଚାଲିଛେ। ତ ଆରୁ କେତେ ଦିନ ହେଲା ବାମନିଗୁଡ଼ା ନାଟନେ ପ୍ରୋଗ୍ରାମ କରୁଛ? ମାନେ ହେଲା 2-3 ଦିନ ହେଲା ନା। ହଁ, ହଁ। ଆକ୍ଚୁଆଲି ଆମର୍ ଯେନ୍ ବାମନିଗୁଡ଼ାର ପରମାନେଣ୍ଟ ଯେ ଆମର୍ ଅର୍ଗାନ ପ୍ଲେୟର ଆମର୍ କ୍ଷୀର ଭାଇ। ହଁ, ହଁ। ମୁଇଁ ତ ପ୍ୟାର ସେ ସେମାନକେ ବଗାଡ଼ ବୋଲିକିନା ଡାକସି, କାଏଁ ଯେ ତାଙ୍କର ନାଁ ବଗାଡ଼। ତ ସେ ତାଙ୍କର କିଛି ହସ୍ପିଟାଲ ପ୍ରୋବ୍ଲେମ କାଣା କିଛି ତାଙ୍କର ଫ୍ୟାମିଲି ପ୍ରୋବ୍ଲେମ ପଡ଼ଲା। ହଁ। ଦର୍ଶକ ମାନକେ କହି ଦେଇଥି ସିନା, ତାଙ୍କ ଘରେ ଗୁଟେ ଆସବାକେ ଯାଉଛନ୍। ହଁ, ହଁ। ତ ହେଥିର୍ ଲାଗି ହସ୍ପିଟାଲ କେସ୍ ଟିକେ, ତ ହେଥିର୍ ଲାଗି ସେ ଛୁଟିରେ ରହିଲେ। ଆଉ ମତେ ସୁଯୋଗ ମିଳିଗଲା ବାମନିଗୁଡ଼ା ନାଟକରେ। ଯେ ଆସିକରି କେତେ ପ୍ୟାର ମିଲୁଛେ, କେତେ ଭଲ ପାଇବା ମିଲୁଛେ? ୟାର, ଇଟା ତ ମୋର୍ ଘର୍ ରେ। ହଁ, ହଁ। ମୋର୍ ଆଗରୁ ମୁଇଁ ଇଟା ମୁଡ଼ି ମାରଲା ଲୋକ୍ ଏ ଜାଗାନେ। ହଁ, ତ ଜାନିଛନ୍, ବ୍ଲଗ ମାଧ୍ୟମରେ ବି ଲୋକ୍ ଜାନିଛନ୍ ଯେ ଗୁଟେ କନେକ୍ସନ ଅଛେ ଚିନୁ ଦାର ଏନ୍ତା ବୋଲି। କ୍ଷୀର ଭାଇକେ ମୁଇଁ ଚାନ୍ସ ଦେଲା ଲୋକ୍। ମୁଇଁ ଘର ଘୁରା ବନେଇ ଦେଇକରି ସେ ଲୋକ କହିଲି, ରହ ବୋଇଲି। ହଁ, ହଁ। କ୍ଷୀର ଭାଇ ବ୍ଲଗ ଦେଖିଲେ ବି କମେଣ୍ଟ କରବ। ତାପରେ ଆସିଲି, ବହୁତ ଖୁସି ଲାଗୁଛେ। ମୋର୍ ପୁରୁଣା ପରିବାର, ମୋର୍ ସବୁ ଲୋକ୍ ତ ମୋର୍ ଅତି ନିଜର୍ ଏ, ସବୁ ଲୋକ୍ ମତେ ଭଲ ପାଏସନ୍। ହଁ। ଆଗରୁ ବି ଭଲ ପାଉଥିଲେ, ଏବେ ବି ଭଲ ପାଉଛନ୍, ଭଲ ପାଇବାଟା ବଢ଼ି ଚାଲିଛେ ସିନା ନାଇଁ କମବା। ମାନେ ଯେନ୍ ପ୍ରକାର ଭଲ ପାଇବା ମିଲୁଛେ, ହେନ୍ତା ଆକାଉଣ୍ଟ ନେ ନା କି ATM ନେ ନା, ଯେନ୍ କି ସେଭ୍ କରି ଯେ ଆମର ଇ ଦଶରଥ ପିଲାମାନେ ସାଙ୍ଗେ କାମ କରତେ କେତେ ଭଲ ଲାଗ୍ସି? ଏନା ନାଇଁ। ପଚାର ରେତଗୁଲା କେତେ ଥର ମୋର୍ନୁ ବାଲ୍ ଘିଚା ହଉଛେ, କେତେ ଥର କାଟା ହଉଛେ, ଯେନ୍ ମାର୍ ଲାଗୁଛୁ ଆମେ ଷ୍ଟେଜରେ, ମାନେ ଶତ୍ରୁ ସାଙ୍ଗେ ହେତ୍କି ଲୋକ୍ କେ ନାଇଁ ଲାଗନ୍। ଏବେ ତ ବଢ଼ିଆ ହସୁଛେ। ହସୁଛେ ବଢ଼ିଆ। ଆମର ଭାଇ ବନ୍ଧୁ କୁଟୁମ୍ବ ଗୋଟେ ପରିବାରର ଲୋକ୍ ମାର୍ ବି ଲାଗସୁଁ, ମିଶି ଯେସୁଁ। ହଁ। ମାନେ ରାତି ମାର୍ ଲାଗବାଟା ସକାଳ ପହିଲେ I love you ଭାଇ, ହଗ୍ ମି, ହଗ୍ ମି ଭାଇ। ଇଟା ଖୁବ୍ ଶୁଖି ଯାଉଛି, କାଁ ହେଲା ଯେ? ହଁ? ଏତେ ପ୍ରୋଗ୍ରାମ କଣ୍ଟିନ୍ୟୁ ଚାଲିଛେ। ଘରକେ ସଞ୍ଜୁ ବୋଲି କହିଲେ ତ ନାଇଁ ବୋଲଛୁ। ସତ୍ କଥା କହବାକେ ବୋଲେ ରାତି ରାତି ଖାଇବା। ରାତି ରାତି ଖାଇବା। କାଁ ଯେ? ତା ତ ଭଲ ନାଇଁ। ଚିନ୍ତା ବୁନ୍ଧା ଲାଗୁଛି ଘର ପରିବାର। ଚିନ୍ତା ବୁନ୍ଧା ନାଇଁ। ବୋଇଲେ ମାସେ କି ଗଲା, ସାନ ସାନଟା ମାନେ ଅଛନ୍। ହଏ, ମୋର୍ ଛୁଆ ତ କିଛି କାନ୍ଦୁଛି। କାନ୍ଦା କାଁ? ଯେ ଚିନୁ ଦା ସାଙ୍ଗେ କାମ କରୁଛି, କେତେ ଭଲ ଲାଗୁଛି? ଚିନୁ ଦା ସାଙ୍ଗେ ଯେତେବେଳେ ପହଲା ଗୋଟେ ଥର କାମ କରିଥିଲି, ଦା କେନ କାମ କରିଥିଲୁ? ଫାଷ୍ଟ କାମ କରିଥିଲୁ। ଫାଷ୍ଟ କିନା କେନ୍ ନା ଇଣ୍ଟ୍ରୋଡ୍ୟୁସ୍ ହେଲା ତମର? ଫାଷ୍ଟ ଚିନୁ ଦା, ଆମର ଫାଷ୍ଟ ଦେଖା କେନ? 2 ନମ୍ବର। ପ୍ରୋଗ୍ରାମ ବୋଲଛ କି? ହଏ, ପ୍ରୋଗ୍ରାମ, ପ୍ରୋଗ୍ରାମ। ବାମନିଗୁଡ଼ା ବୋଧେ ଫାଷ୍ଟ ନା? ବାମନିଗୁଡ଼ା, ହଁ, ବାମନିଗୁଡ଼ା ଫାଷ୍ଟ ନା। ବାମନିଗୁଡ଼ା ଫାଷ୍ଟ। ହଏ, ଯେତେବେଲେ ନାଇଁ, ନାଇଁ, ଆଗରୁ କଥାବାର୍ତ୍ତା ହେଇଥିଲେ ନା କେନ୍ତା କହ ତ? ଚିହ୍ନା ପରିଚୟ। ଯେତେବେଲେ ଆମର ଗୋଟେ ଥର ହେଇଥିଲା, ମହାମିଳନ ଗୋଟେ ହେଇଥିଲା, ଇନୁ ତାକେ ମୁଇଁ ପହେଲା ଜାଣିଥିଲି, ଲେକିନ୍ ସେମାନେ ମତେ ନାଇଁ ଜାଣି, ଚିହ୍ନି ଅଛି। ଯେତେବେଲେ ଆମର ଗୋଟେ ବାଲ୍ୟକାଳର ଗୋଟେ ମହାମିଳନ ଗୋଟେ ହେଲା, ବନ୍ଧୁ ମିଳନ ଗୋଟେ ହେଲା। ଆମର ସେନ ହେଲା ଭିତରେ ଏକା ସେନ କଥାବାର୍ତ୍ତା ହେନୁ, ସେନ ଚିହ୍ନା ପରିଚୟ ହେନୁ। ସେମାନେ ବି ମତେ ଜାନଲେ, ଲେକିନ୍ ସେମାନକେ ମୁଇଁ ଜାଣିଥିଲି, ସେମାନେ ମତେ ନାଇଁ ଜାଣିଥି। ସେନୁ କଥାବାର୍ତ୍ତା ଯେ ଜାନିଥିଲ, ଚିହ୍ନିଥିଲ, ଆଜି ସାଙ୍ଗେ କାମ କରୁଛ, କେତେ ଭଲ ଲାଗୁଛି? ଆଜି ନାଇଁ, ଆର୍ ବହୁତ ଆଗରୁ ବି କାମ କରି ଆସୁଛୁ, ବହୁତ ଖୁସି ଲାଗୁଛି ତାଙ୍କ ସହିତ କାମ କରବା। ନାଇଁ, ସେ ଏଇ ଜାନ ତ ପହଲା କାମ କରୁଛ ନା ତାଙ୍କର ସାଙ୍ଗେ? ହଏ। ନାଇଁ, ନାଇଁ, ଖାଲି ବାମନିଗୁଡ଼ା ନାଇଁ, ବାମନିଗୁଡ଼ା ଓପନିଂ କରି କରି ଆର୍ ବହୁତ ସାରା ନାଟ ବି ଆମେ ଅଲଗା ଅଲଗା ନାଟ ବି ଯାଇଛୁ। ଯେ ଆମର ପବିତ୍ର ପେଟ୍ ବାଲା ସନ୍ କେନ୍ତା ଲାଗୁଛି? ଆକ୍ଚୁଆଲି ପବିତ୍ର ମୋର୍ ପାଖାପାଖି 15 ବର୍ଷ ହେଇଯିବା। 15 ବର୍ଷ। ମୋର୍ ଚିହ୍ନା ପରିଚୟ। 2011-12ରୁ ମୁଇଁ ତାଙ୍କର ଗାଁ ଯାଉଥିଲି, ତାଙ୍କର ଗାଁ ନେ ଯେନ୍ଟା ଆମର ଦେହ ପାଇଁ ନେବ। ଏଇଟା ହଉଛି ସାନ କଟରିଆ, ବଗାର ହଉଛି ବଡ଼ କଟରିଆ। ବଡ଼ କଟରିଆ ନାଇଁ, ସାନ କଟରିଆ। ଯେ କ୍ୟାମେରା ପଛ ବାଟେ ଅଛନ୍, ସେ କେଡ଼େ ବଡ଼ କଟରିଆ ଟିକେ କହିଦିଅ। ସେଟା ତ ମୁଇଁ ତ ଭାବସିଁ ଯେ କ୍ଷୀରକେ, ତାପରେ ଦଶରଥ, ପବିତ୍ର, ଏଇଟା ଟ୍ରିପଲ୍ ଏସ୍। ଟ୍ରିପଲ୍ ଏସ୍ ବେଲେ ସାନ ବଡ଼ ନାଇଁ କହେସନ୍ କାଁ? ତିନିଟା ଟ୍ରିପଲ୍ ଏସ୍ ନାଇଁ ଆସନ୍ କାଁ? ଚିନୁ ଦା କେନ୍ତା? ଚିନୁ ଦା ତ ବହୁତ ଭଲ। ନେ କଦରିଆ କି କେନ୍ତା ହୋ? କଦରିଆ ସାଙ୍ଗେ ସାଙ୍ଗେ ଭଲ କାମ କରସ ହୋ। ଆମର ଯେନ୍ତା ଭଲ ପାଇବା ବର୍ତ୍ତମାନ ଲାଗି ଅଛି, ମଜାକ ବେଲେ ମଜାକ। ଆମେ ଗୁଟେ ମାର୍ ପଢ଼ାଇ ଯେନ୍ କାମ କରୁଛୁ। ଯେ ମୁଇଁ ତମର ସାଙ୍ଗେ ବୁଲସି ଯେ କେନ୍ତା ଲାଗ୍ସି? ହାଁ? ସବୁ ଭଲ ଲାଗ୍ସି, ବାକି ମଝିରେ ଯେ ଶୋଇ ଦେସ, ସେଟା ଭଲ ଲାଗେ। ନାଇଁ ସେ ମୁଁ କାଁ, ନାଇଁ ଶୋଇଲେ କେନ୍ତା କରି ଦେହି। ତମର ଭାଇ କେତେ? ହଁ। ମୁଇଁ ହଉଛେ ଚମ୍ ପିଟୁ, ଏଟା ହଉଛେ ପ୍ଲାଷ୍ଟିକ ପିଟୁ। ସେଟା? ଏଟା ହଉଛେ ରବର ପିଟୁ। ରବର ପିଟୁ ପ୍ଲସ୍ ପ୍ଲାଷ୍ଟିକ ପିଟୁ ପ୍ଲସ୍ ଚମଡ଼ା ପିଟୁ। Is equal to ପିଟା ପିଟୁ ପିଟୁ। ପିଟା ପିଟୁ। ଠିକ୍ ଅଛେ, ଠିକ୍। ତ ଏନ୍ତା ସବୁ ଲୋକର ମୋବାଇଲ ଚିପୁ। ମୁଇଁ ଚିପା ଚିପି କରୁ ହୋ। ନାଇଁ ସେ କାଁ? ତ ନାଇଁ ଶୁଇଲେ କେନ୍ତା କରି ଗ୍ରୋଥ ହେବା ଦେହିଟା? ତମର ଭଳିଆ କେନ୍ତା ମୁହଁ ଶୁଖି ଯିବା ନି ଆମରଟା। ଏଟା ଦର୍ଶକ ମାନକେ କାଏ କଥା ଏଟା ଜଣାଉଛ, ଶୋଇଲେ ବଡି ଗ୍ରୋଥ ହେସି କେ? ଧାଇଁ ବୁଲବ, କାମ କରବ ବୋଇଲେ ବଡି ଗ୍ରୋଥ। ଦେହି ସୁସ୍ଥ ହେବା ଯେ। ଦେହି ସୁସ୍ଥ ରହବା। ଯେତେ ନିଦ ପଡ଼ବା, ସେତ୍କି ତମର ସୁସ୍ଥ ରହବା, ଜାନଛ। ଯାର ଚିନ୍ତା ମୁନ୍ତା ଥିସି ସେ ନାଇଁ ଶୁଏ। ତମର ଚିନ୍ତା ଅଛେ, ରାତ ସାରା ପିଟି ହୁଅ। ଯାହା ହଉ, ଏନ୍ତା ମଝି ମଝିରେ ବିଏନ୍ କ୍ରିଏସନ୍ ଚ୍ୟାନେଲରେ ଆସୁଛୁ, ଦର୍ଶକ ମାନେ ଦେଖୁଛନ୍। ଆଉ ନିହାତି ଆମକେ ବି ଖୁସି ଲାଗୁଛି ଯେ ଦର୍ଶକ ମାନକେ ଆପଣଙ୍କର ଜରିଆରେ ଆମେ ଦର୍ଶକ ମାନର ପାଖେ ପହଞ୍ଚି ପାରୁଛୁ। ସେଥିଲାଗି ଆପଣକେ ବହୁତ ବହୁତ ଧନ୍ୟବାଦ ଆଉ ନମସ୍କାର। ଏନ୍ତା ଚାଲିଥାଉ ଭାବ ପିରତି, ଏନ୍ତା ଭଲ ପାଇବା ଥାଉ। ଠିକ୍ ଅଛେ ଦାଦା, ତ ଆପଣ ମାନଙ୍କର ସାଙ୍ଗେ ମିଶିକରି ବି କାମ କରୁଛୁଁ କେତେ ଦିନ, ଏନ୍ତା କାମ କରୁଛୁଁ ସବୁବେଲେ ମିଶିମିଶି କରି। ତମେ କଲା ଦେଖଉଛେ, ଆମେ ତମର କଲାକେ ଆଗକେ ନଉଥାଉଁ। ନିହାତି, ନିହାତି। ହେ କି ନାଇଁ? ତ ଦୁଇଟା ଲୋକ ଗୋଟେ କମ୍ବିନେସନ ବଢ଼ିଆ। ବିନା ମୋ କାହାଣୀ ଅଧା ନା? ହଏ, କମ୍ବିନେସନ ବଢ଼ିଆ ଅଛେ। ବୋଇଲେ ତମେ ଆତ୍ମା ହେଲା ଆମେ ତମର ଶରୀର। ହଁ। କି ତମ ଶରୀର ହେଲା ଆମେ ତମର ଆତ୍ମା। ହଁ, ଯେନ୍ଟା ବି ଅଦଲ ବଦଲ ଯେନ୍ଟା ବି ହେଇପାରସି। ତମେ ହାତ ହେଲେ ଆମେ ଗୋଡ଼, ଆମେ ଗୋଡ଼ ହେଲେ ତମେ ହାତ। ହଏ, ହଏ। ଆର୍ କାଁ କାଁଟା ବି ସଙ୍ଗେ ଇଟା ଅଛି ନାଇଁ? ହଁ, କହିଦିଅ। କଲଜା ଆର୍ କିଡନୀ ତାର ଫରକ କାଣା ଟିକେ କହିଦିଅ। କଲଜା ଆର୍ କିଡନୀ? ହଏ। ଛେଲ୍ ଆର୍ ମେଢ଼ି ଯେନ୍ତା ଫରକ ନି ଅଛି। ଏନ୍ତା ଫରକ। ବୋଇଲେ, ଠିକ୍ ଅଛେ, ଗୋଟେ ଦିନ ତ ସରେଇ ନାଇଁ ଦଉଁ, ନାଇଁ ସେ କାଁ? ଆର୍ ତ ହେନ୍ତେ କରି ଆର୍ ଅଛେ ତ ମାସ ମାସ ପ୍ରୋଗ୍ରାମ। ଅଛେ। ନାଇଁ ସେ କାଁ? ତ ଦୁସରା କଳାକାର ମାନ ସଙ୍ଗେ ଟିକେ ଯାଇକରି କଥା ହେମା। ହେ କି ନାଇଁ? ବହୁତ ବହୁତ ଧନ୍ୟବାଦ। ହଁ। ଏଟା ଯେନ୍ କି ଆମର ଆଜ୍ଞା ମାନେ, ଭଲ ଅଛ? ଭଲ। ହଁ। ତ ଆମର କମେଡିଆନ ଯେ ଶୁଣ ନ, ତମର ଦେହି ଟିକେ ଖରାପ ଥିଲା, କେନ୍ତା ହେଲା? ହଁ, ତ ଟିକେ ଟିକେ ତ ଭଲ ହେଇଯାଉଛେ। ହଁ? ତା ହେବା ଟିକେ ଟିକେ ତ ଭଲ ହେଇଯାଉଛେ। ଯେ ଟିକେ ଟିକେ ଭଲ ହେଇ ଆସୁଛେ। ହଏ। ଯେ ଭଲସେ କାମ କରି ପାରୁଛ ତ? ହଏ, ଆଜି ଟିକେ ପୁରା ପେନ୍ ହଉଥିଲା। ପେନ୍ ହଉଥିଲା? ହଏ। ହଁ, ହଁ। ତ ସବୁ ତ ଠିକ୍ ଚାଲିଛେ ନା ହେନ୍ତା? ହଁ, ହଁ। ଠିକ୍ ଅଛି। ଦେଖିପାରୁଥିବେ ଦର୍ଶକ ବନ୍ଧୁ, ଅଲରେଡ଼ି ଆମେ ଡ୍ରେସିଂ ରୁମ୍କେ ଆସ୍ଲୁ। ତ ଟିକେ ହାଏ ହାଏ କରିଦିଅ। ଭଲ ଅଛ? ବହୁତ ଭଲ। ଇଆଡ଼େ ଦେଖ। Good morning. ଭଲ ଅଛ? ହଏ, ତମେ କେନ୍ତା ଅଛ? ବହୁତ ଭଲ। ଓ। ତ ଇଆଡ଼େ ଯେନ୍ କି ଭଞ୍ଜା ସାଙ୍ଗେ ଦୁଇ ପଦ କଥା ହମା। ଏନ୍ତା। ଇଆଡ଼େ ଟିକେ। କାଁ ବୋଲ, କାଁ ବୋଲ ଗୋ? ରହିଗଲା। I love you. ଆଜି ଇଟା ବାକି। ହାତ ଟିକେ ହଲେଇ ଦିଅ। ପ୍ରୋଗ୍ରାମ କେନ୍ତା ଥିଲା କହ। ହାଁ? କାଁ ହେଲା? ଆଜି ଗୋଟେ ଇଟା ତମର ଗୋଟେ ସ୍ପେଶାଲ ଗାଁ ପରେ, ଆମର ନାନୀ ଘର ଗାଁ। ହାଁ? ଯେ ତ ପୁରା ତୟାର ତାରି କରି ନାନୀ ଘର ଗାଁ ନା କାମ ଏଟା ନାଟ କଲା, କେତେ ଭଲ ଲାଗୁଛେ? ଭଲ ଲାଗଲା। ହାଁ? କି ଲାଜ ଲୁଜି ହେଲ? ନାଇଁ। ଏ ଭାଇ। ଏ ଆମର ସୁଶାନ୍ତ ଅଛନ୍, ଏଇଟା ହିରୋ। ଦାଦା ନମସ୍କାର। ନମସ୍ତେ ଦାଦା। ଭଲ ଅଛ? ବହୁତ ବଢିଆ ଅଛେ। ତମେ ତ 2-4 ଦିନ ଛୁଟିରେ ଥିଲ। ହଁ, ହଁ। ଭଲ ଲାଗୁଛେ ଯେ, କେନ୍ତା ଅଛ ବର୍ତ୍ତମାନ? ବହୁତ ବଢିଆ। ତ ମତେ ବି ଖୁବ୍ ମିସ୍ ଲାଗୁଥିଲା ଘରେ ଥାଇ କରି। ସଦାବେଲେ ଆମର୍ ଘରେ କଥା ଲାଗୁଥିଲେ ଯେ ଭଲ୍ ନାଇଁ ଲାଗବାର୍। କାଁ କର, ଘରେ କାମ୍ ଥିଲା, ଯେହେତୁ ଆମେ ରହିଯାଇଥିଲୁ ଘରେ। ତ ଆଜିର୍ ପ୍ରୋଗ୍ରାମ କେନ୍ତା ଥିଲା ଆର୍ ତମର୍ ବହଘର ଗାଁ ନା କାମ୍ କଲ, କେତେ ଭଲ୍? ବହୁତ ବଢିଆ, ବହୁତ ବଢିଆ। ଯାହା ବି ହଉ, ମୋର୍ ସାନମା ଘର ଗାଁ ଥି କାମ୍ କନୁ ଆଜି। ହଁ। ନାଟ କନୁ, ହଁ। ବହୁତ ଖୁସି। ହଁ। ମୋର୍ ସାନମା, ମୋର୍ ସାନ ବୁବାକେ ଦେଖିକରି ଏକା ଖୁସି। ହଁ, ହେଇଗଲା ନା। କହ, ଆଜି ପ୍ରୋଗ୍ରାମ କେନ୍ତା ଥିଲା? ବହୁତ ବଢିଆ, ବହୁତ ବଢିଆ, ବହୁତ ବଢିଆ। ଡିସିପ୍ଲିନ ଦେଖିଲେ ଯାହା ବି ହଉ, ଜାଗା ତ ଆଭେଲେବଲ, ସବୁଆଡେ ଭରପୁର ଦର୍ଶକ ଥିଲେ। କଣ୍ଟିନ୍ୟୁ ଗଲା 26-27 ତାରିଖ କାମ କରି ଆସିଛ, ଆଜକେ କରେକ୍ଟ 1 ମାସ ହେଇଗଲା। 1 ମାସ ପୁରା। ତ ସେ ଭିତରେ ଦେହ ମୁଡ୍ କେନ୍ତା ରହୁଛି? ବହୁତ ବଢିଆ ଅଛି। ଭଲ ଅଛି ଦେହ? ପୁରା ବଢିଆ ଅଛି। ହଁ, ଟାବଲେଟ ପତ୍ର ଦରକାର ନାଇଁ ହବ? ନାଇଁ କରବା। ବହୁତ ବଢିଆ ଚାଲିଛି। ଯାହା ବି ହଉ, ମହାଦେବ, ଜଳରୁଦ୍ର ମହାଦେବଙ୍କର ଆଶୀର୍ବାଦ ଅଛି। ଟାବଲେଟ ଫାବଲେଟ ଦରକାର କରୁଛେ ଗୋଟେ ଗୋଟେ ଦିନ। ହଁ, ହଁ। ତଥାପି ମ୍ୟାନେଜ ହେଇଯାଉଛେ। ହଁ। ଅଫ୍ ନାଇଁ ହବାର ଆମର ନାଟକ। କଣ୍ଟିନ୍ୟୁ ଚାଲିଛେ। ହଁ, ହଁ। ଆଉ ଭଗବାନଙ୍କର ଆଶୀର୍ବାଦ, ମୁଇଁ ତ ବୋଲୁଛେ ଜଳରୁଦ୍ର ମହାଦେବର ଆଶୀର୍ବାଦ। ନୂଆ ପାର୍ଟି ଗୁଟେ, ଏତେ ବାକି ପାର୍ଟି ମାନେ ଷ୍ଟ୍ରଗଲ କରୁଛେ, ପୁରୁଣା ପାର୍ଟି ମାନେ, କିନ୍ତୁ ନୂଆ ପାର୍ଟି ଗୁଟେ ଯେନ୍ ଭଳିଆ ପରଫରମାନ୍ସ ଚାଲିଛେ, ଆଉ ଯେନ୍ ବି ପ୍ରଶଂସାର ଯୋଗ୍ୟ ସାଉଣ୍ଡ ଅଛି, ସେଟା ମୋର ଯେତେ ବି ସହପାଠୀ କଳାକାର ଭାଇମାନେ ଅଛନ୍, ସମସ୍ତଙ୍କର ସହଯୋଗ ଲାଗି ଆଜି ଜଳରୁଦ୍ର ମହାଦେବ ନାଟ୍ୟ ଅନୁଷ୍ଠାନ ଆଜି କିଛି ନାଇଁ ବି ଟପ୍ 10 ଭିତରେ ନିଶ୍ଚୟ ଜାଗା ବନେଇବା। ଟପ୍ 10 ଭିତରେ ଅଛି। ଅଛି। ହଁ, ହଁ। ତ ଆକ୍ସନ ହିରୋର ତାର ରାଜ କାଣା? ଆକ୍ସନ ହିରୋର ରାଜ। ହଁ। ବହୁତ ସୁନ୍ଦର କଥା। ଆକ୍ସନ ହିରୋର ରାଜ କିଛି ନାଇଁ। ମୁଇଁ ତ କହେସି ସବୁବେଲେ, ଆମେ ଯେତ୍କେ ପରଫରମାନ୍ସ କରୁଛୁଁ, ଆମର୍ ନାଟରେ ଭୂମିକାଟା କାଣା? ଆମର୍ ଆକ୍ଚୁଆଲି କ୍ୟାରେକ୍ଟର କାଣା? ତ ସେ କ୍ୟାରେକ୍ଟର ଭିତରେ ସମ୍ପୂର୍ଣ୍ଣ ଭାବରେ ମୁଇଁ ଫସି ବୋଇଲେ ଘୁସି ଯିବାର କଥା। ପୁରା ପଶି ଯାଇସି ମୁଇଁ। ହଁ, ହଁ। ତ ମୁଇଁ ସମସ୍ତ ଯେତ୍କି ବି ମୋର୍ ସାନ ଭାଇ ହଉ କି ଯେତ୍କି ବି ମୁଇଁ, ମୋର୍ ଠାନେ ଭିଡିଓ ବି ଅଛେ ଏବେ, ଆଜିର୍ ଭିଡିଓ ବି ଅଛେ। ହଁ। ସକାଳ ପାଇଲେ ଯେନ୍ ଅଡିଏନ୍ସ ଦେଖୁଛନ୍, ତମର ଗୁଟେ ସିନ୍ ଯେନ୍ତା କ୍ରିଏଟ୍ କରୁଛ ଯେ ଖତରା ଲାଗୁଛେ। ସେ ସିନ୍ କେ ଦେଖିକରି ଏବେ ବି ମୋର୍ ପାଖେ ଭିଡିଓ ଗୁଟେ ଅଛେ, ଆରୁ ଆଗାମୀ ଭିଡିଓ ମାନେ ବି ଅଛେ ଯେ ତାର ରାଜ କାଣା ଟିକେ କହ। ରାଜ। ହଁ। ଲୋକ୍ କେ କେନ୍ତା କନ୍ଦେଇ ପାରସ ଏଇଟା? ଆକ୍ଚୁଆଲି ସତ୍ କଥା ଗଲେ ଯେନ୍ ଡାଇଲଗ ମାନେ ପଞ୍ଚ ଗୁଟେ ଗୁଟେ ଅଛେ, ମୋର୍ ମା ମତେ ଡାକୁଛେ, ମୁଇଁ ଗୁଟେ ମା ଛେଉଣ୍ଡା ପିଲା, ହଁ। ପ୍ରେମ କାଣା ମୁଇଁ ନାଇଁ ଜାନିଥି, ହଁ। ପ୍ରେମ ସାଉଁଟିବାକେ ଆସିଥିଲି, କିନ୍ତୁ ସେ ପ୍ରେମ ନାଇଁ ପାରି। ହଁ। ଭଲ ପାଉଛେ ପିଲାଦିନୁ ସତ୍ କଥା। ହଁ। ଆର୍ ହୃଦୟ ଜାଗା ନାଇଁ ବନେଇ ପାରି ବୋଇଲେ ସେ ଲୋକ୍ କହୁଛେ ହିରୋଇନ, ନାଇଁ ମୋର୍ ମନେ ଅଛେ, କିନ୍ତୁ ମୁଇଁ ସବୁ ଜିନିଷ୍ ଭୁଲି ଯାଇଥିଲି ସବୁ। ସେ ଜିନିଷ୍ କହିଲା ପରେ ଯେନ୍ ଆମର୍ ପ୍ୟାଥେଟିକ୍ ଆସୁଛି, ତାର ପ୍ୟାଥେଟିକ୍ ଆସୁଛି, ମୋର୍ ପ୍ୟାଥେଟିକ୍ ଆସୁଛି, ତାପରେ ମୋର୍ ପୁଅ ଯେନ୍ ଅଭିନୟ କରୁଛେ, ତାର ପ୍ୟାଥେଟିକ୍ ଆସୁଛି। ସେନେ ଆମର୍ ସାଥ୍ ଦଉଛନ୍ ଅଗ୍ନିକା, ସେ ବି ପ୍ୟାଥେଟିକ୍ କରୁଛନ୍। ସମସ୍ତଙ୍କର ପ୍ୟାଥେଟିକ୍ ଦେଖିଲେ ନିହାତି ଭାବରେ ଦର୍ଶକର ପ୍ୟାଥେଟିକ୍ ଆସୁଛି। ଖାସ୍ କରି ଭୂମିକାଟା ହଉଛି ସେ ଲୋକେ ମୋର୍, ଆଉ ମୁଇଁ, ଇମାନେ ସମସ୍ତେ ମତେ ସାଥ୍ ଦଉଛନ୍। ତ ଯେନ୍ ଡାଇଲଗ ଗୋଟେ ପଞ୍ଚ ଗୋଟେ ଗୋଟେ ଅଛି, ଲୋକଙ୍କର ଦିଲକେ ଛୁଉଁଥିବା। ତ ସେ ଡାଇଲଗ ପଦେ ଶୁନେଇ ଦେଲେ ଆମର ଦର୍ଶକ ମାନକେ ବହୁତ ଖୁସି ହେବ ବୋଲି। ନିଶ୍ଚୟ ଭାବରେ। ତ ବହୁତ ଲମ୍ବା ଡାଇଲଗ ହେ ସେଟା। ବେଶୀ ସର୍ଟ କରି କରି, ବେଶୀ ନାଇଁ, 10 ସେକେଣ୍ଡ, 30 ସେକେଣ୍ଡ ଖତମ କରବାର ଅଛି। ନିଶ୍ଚୟ ଭାବରେ। ଏଇ ପ୍ରଶାନ୍ତ, ମୋ ପାଇଁ କାନ୍ଦି କାହିଁକି କାନ୍ଦୁଛୁ? ମୁଁ ତ ତୋ ପ୍ରେମ ପଞ୍ଜିରେ ପଡ଼ିଛି। ନାଇଁ, ଷ୍ଟପ୍ କର, ନାଇଁ, ନାଇଁ। ଏ ପ୍ରଶାନ୍ତ, ତୁ କାହିଁ କାନ୍ଦୁଛୁ? ମୋ ପାଇଁ କାହିଁ କାନ୍ଦୁଛ ତମମାନେ? ଦେଖ, ମୁଁ ଗୋଟେ ମା ଛେଉଣ୍ଡା। ପ୍ରେମ କଣ ମୁଁ ଜାଣିନି। ପ୍ରେମ କରିବା ପାଇଁ ଗୋଟେ ପ୍ରେମକୁ ସାଉଁଟିଲି, କିନ୍ତୁ ସେ ପ୍ରେମକୁ ପାଇଲିନି। ସତରେ ମୁଁ ଆଜି ବଞ୍ଚିବା ପାଇଁ ନାହିଁ, ସତରେ ମୁଁ ଆଜି ପ୍ରାଣ ଚାଲିଯିବ। କିନ୍ତୁ ଦେଖ, ମୁଁ ତତେ ଯୋଉ କଥା ଦେଇଥିଲି, ସେ କଥା ମୁଁ ରକ୍ଷା କରିଛି। କ'ଣ ମୋର ଗୋଟିଏ ଅନୁରୋଧ ରକ୍ଷା କରିବୁ? ମୁଁ ତୁମ ଦି ଜଣଙ୍କର ବାହାଘର ଦେଖିବାକୁ ଚାହେଁ। କ'ଣ ମୋର ଆଶା ପୂରଣ କରିବୁନି? ଏ ଭାଇ, ଯା, ତତେ ତ ପିଲାଦିନର ଭଲ ପାଇବା ରାଣ, ତତେ ତ ରଞ୍ଜନାର ଭଲ ପାଇବା ରାଣ, ତତେ ରଞ୍ଜନା ଅପେକ୍ଷା କରିଛି। ତୁ ବେଦୀ ମଣ୍ଡପକୁ ଚାଲି ଯା। ତାକେ ପେଲି ଦେଲା ପରେ ଡାଇରେକ୍ଟ କହୁଛେ ରଞ୍ଜନାକେ, ଏ ରଞ୍ଜନା, ମୁଁ ତୋର ସେଇ ପିଲାଦିନର ସାଥୀ ନା। ମୋ ମନରେ କେତେ କଷ୍ଟ ଅଛି ମୁଁ ନିଜେ ଜାଣିଛି, କିନ୍ତୁ ସେଇ କଷ୍ଟରେ ମଧ୍ୟ ମୁଁ ତୋ ପାଇଁ କେତେ ଯେ ସ୍ନେହ, ପ୍ରେମ, ସମ୍ପର୍କ ଆଉ ତୋ ପାଇଁ କେତେ ସ୍ମୃତି ସାଇତି ରଖିଛି, ଦେଖିବୁ? ଏଇ ଦେଖ, ମୁଁ ତୋ ପାଇଁ ସେଇ ବଜାରରୁ ସଉଦା କରିକି ଆସିଛି। ତୋ ମଥାରେ ସିନ୍ଦୁର ଦେବି ଭାବୁଥିଲି, ଦେଇପାରିଲିନି। ତୋ ପାଇଁ ତୋ ବେକରେ ହାର ଦେବି ଭାବୁଥିଲି, କିନ୍ତୁ ଦେଇପାରିଲିନି। ବୋଧହୁଏ ମୋ ଭାଗ୍ୟରେ ଲେଖା ନାହିଁ, ପ୍ରଶାନ୍ତ ଭାଗ୍ୟରେ ଲେଖା ଅଛି। ତୋ ମଥାରେ ସିନ୍ଦୁର ଦବ, ତୋ ପାଇଁ ସେ ତା ବେକରେ ହାର ଦବ, ପିନ୍ଧିବୁ। ଆରେ ଯା, ଯା ରଞ୍ଜନା, ଆରେ ଯା। ତ ଲୋକ୍ ଇମୋସନାଲ କରିଦେସନ୍ ତ, ମୁଇଁ ତ ଇମୋସନାଲ ହେଇଯାଉଛେଁ, ଯେନ୍ ସୁଟିଂ କରୁଛେଁ ଆରୁ ଯେନ୍ ବଜରଉଛେଁ ଯେ। ତ ଏନ୍ତା ଆପଣଙ୍କର କଳାକାର ଜୀବନଟା ଜାରି ଥାଉ। ଆରୁ ଏନ୍ତା କାଁ ଅନୁଷ୍ଠାନ ଏଟା ହୋ? ଜଳରୁଦ୍ର ସାଂସ୍କୃତିକ ଅନୁଷ୍ଠାନକେ ଯେନ୍ତା କି ଆଗକେ ବଢ଼ାନ୍ ଆପଣମାନଙ୍କର ଜରିଆନେ, ଆପଣମାନଙ୍କର କଲା ପ୍ରଦର୍ଶନ କରି କରି। ବହୁତ ବହୁତ ଧନ୍ୟବାଦ। ଜୟ କଳା, ଜୟ କଳାକାର। ଭଲ ଅଛ? ଆଜି କେନେ ଆସଲ, କାର ଘରକେ ଏଇଟା ଆଇଛ ଏଇଟା? ହଁ? ତମର ଘର ନା? ତମର ଘର ନା ଆଲା ଗଲା ଲୋକେ କାଁ କାଣା ଖିଲା ପିଲା ସେନା କରା କର, ଚଉକି ନ ବସି ଦେଇଛ ଯେ। ଚା ତ ଦିଆଗଲା ସବୁ ପିଇବା ଲାଗି। ହଁ? ସବୁ ତ ଚା ପିଇଲେ। ତମକେ ନାଇଁ ଦିଏ? ଆମେ ତ ଜୁହାର ଗୁଟେ ବି ନାଇଁ କରି। ତ ଆମକେ ଜୁହାର ଗୁଟେ ବି କେନ୍ତା ନାଇଁ କରି ଯେ। ମୁଇଁ ଯେନ୍ତା ଆଇଲେ ତ ହେନ୍ତା ଏକା ନମସ୍କାର। ଯେ କେନ୍ତା ଲାଗୁଛେ ଆସିକରି? ବେଶୀ ଭଲ୍ ଲାଗଲା। ବେଶୀ ଭଲ୍ ଲାଗଲା। ଠିକ୍ ଅଛି। ହେତ୍କି ଦିନ ତ ଆଜି ଟିକେ ଭଲ୍ ଲାଗଲା। ହଁ, ହଁ। ଠିକ୍ ଅଛି, ଠିକ୍ ଅଛି। ଆରୁ ସେ ଆମର୍ ଟୁକେଲ୍କେ ଭଲ୍ ଲାଗଲା। ଭେଟ୍ଲ? ହଁ, କଥା ହେଲ? କଥା ହେଲୁ। ହଁ, ହଁ। ଏବେ ତ ଆମକେ ଡାକିଲେ। ହଁ, ହଁ। ଠିକ୍ ଅଛି, ଠିକ୍ ଅଛି। ତ ଆମର୍ ରାଜାକେ ପୁରା ସ୍ପେଶାଲ ଟ୍ରିଟ୍ ଦିଆ ହେଇଛେ ଜାଗା ନା, ଗୁରସ୍ ପିଇବା ଲାଗି। ତ କେତେ ଭଲ୍ ଲାଗୁଛେ ଆମର୍ ଭଞ୍ଜା ଘରକେ ଆସିକରି? ପୁରା ଭଲ୍ ଲାଗୁଛେ। କାଣା ଦେଇଛନ୍? ଗୁରସ୍ ଦେଇଛନ୍। ଗୁରସ୍। ହଏ। ଆରୁ କାଲି ବି ଗୁରସ୍ ଦେଇଥିଲେ। ହଁ। ଭଲ୍ ଲାଗଲା ଟିକେ। ତ ଦେହ ମୁହଁ ଠିକ୍ ଅଛେ ତ? ହଁ। ତ ଇଆଡ଼େ ଟିକେ ହାଏ ହାଏ କରିଦିଅ। କେନ୍ତା ଅଛ? ଭଲ୍ ଅଛେ, ତମେ? ଏଟା କେନ୍ ବାଟେ ଆସ୍ଲ, କାର୍ ଘରକେ ଆଇଛ? ଟିକେ କହିଦିଅ। ହଁ? ରିତେଶ ଭଞ୍ଜା ଘର ଗାଁ ତ କୁଲିହାରି। ଏବେ ଆସିଛନ୍ ତାର୍ ସମଧି ଘରକେ ଟିକେ ପଚରାମା। ସମଧି ନମସ୍କାର। ନମସ୍କାର। ଭଲ୍ ଅଛ? ଭଲ୍ ଆଜ୍ଞା, ଆପଣ ଭଲ୍ ଅଛନ୍? ଭଲ୍ ଅଛନ୍। ତ ସମଧି ଘରକେ ଆସିକରି କେତେ ଖୁସି ଲାଗୁଛେ? ସମଧି ଘରକେ ଗଲେ ଯାହାକେ ବି ଖୁସି ଲାଗୁଛେ। ଗୋଟେ ନୂଆ ବନ୍ଧୁ। ନୂଆ ବନ୍ଧୁ। ହଁ? ଆଉ କହ, ଆଜି ପ୍ରୋଗ୍ରାମ ସାଙ୍ଗେ ଆସିଛ ଏ ଘରକେ। ଖୁସି ଅଛୁ ଆମେ। ତ କାଣା କାଣା ଖିଲା ପିଲା କଲେ ସମଧି ଘରେ? ସମଧି ଘରେ ଏବେ ଚା ଫା ସବୁ ଦେଲେ। ହଁ। ବସବା ଲାଗି କହିଛନ୍ ହୋ, ବସ, ବସ। ଓଟା କବାଟା ଗୋଟେ ବଡ଼ ଜିନିଷ ହେ, ନାଇଁ ସେ ଗାଁ? ହେଁ? ବ୍ୟବହାର ଖୁସି, ବ୍ୟବହାର ନାଇଁ ଗୋଟେ ଖୁସି ଲାଗ୍ସି। ହେ କି ନାଇଁ? ସେ ଖାଇବା ପିଇବା ସେନ ମତଲବ ନାଇଁ ଥାଏ। ଆମର ଗୀତ ଗୋଟେ ଆଗେ ଥିଲା, ଜାଣିଛ ନା? ହଁ, ଟିପୁ ତ ଗାଇ ଦିଅ। ନାଇଁ ହବ ରୁଷା ରୁଷି ଓ ସମଧି, ତୁମର ବ୍ୟବହାରେ ଆମେ ଖୁସି ଓ ସମଧି। ବହୁତ ସୁନ୍ଦର, ବହୁତ ସୁନ୍ଦର। ତ ଆର୍ ଗୋଟେ ଆମର ସମଧି ଅଛନ୍। ଆଜ୍ଞା ନମସ୍କାର। ଭଲ୍ ଅଛ? ବଢ଼ିଆ ଅଛେ। ତ ସମଧି ଘର କିଛି ବୋଧେ ହେଇଯାଉ। ସମଧି ଘର ବୋଧେ ଏଟା ଭେନେଇ ଘର। ହଁ। ଭେନେଇ ଘର। ହଁ, ଭେନେଇ ଘର। ଭେନେଇ ଘର। ତ ପିଲା ଲାଗି ନେଲେ ତ ସମଧି ନା ଭେନେଇ ହେଲେ। ଇଏ ମୋର ସାନ ମା। ହଁ। ମା ବୋଲି ଏଇଟା ବୁଆ। ତ ଡାକନ୍ ତମର ସମଧି ସମଧାନକେ ଟିକେ, ଆରୁ ସେ ଆମର ନାନୀକେ ଟିକେ ଡାକରେ ଟିକେ ଇଣ୍ଟ୍ରୋଡ୍ୟୁସ୍ କରିଦେଲେ ଟିକେ ଭଲ୍ ହେବା, ଯେନ୍ କି ଜାନବେ ଆମର ନାଟ୍ୟ ଜଗତର ଲୋକ୍ ବି ଆର୍ ଦୁନିଆ ଲୋକ୍ ବି ଭିଡ଼ିଓ ମାନେ ଦେଖୁଛନ୍, ଭିଡ଼ିଓ ମାଧ୍ୟମରେ ଜାନବେ ଯେ ଆମର ରିତେଶ ଭଞ୍ଜା ଯେନ୍ କି ବାନୁଗୁଡ଼ା ନାଟକର ଚକୋଲେଟ୍ ବୟ। ତ ମେନକାପଦର କନ୍ୟା ବାହା ହଉଛନ୍। ତ ଆସଲେ ତାର୍ ଘର୍ ଡାକଲେ, ବେଶୀ ମାନ ସମ୍ମାନ ଦେଲେ, ବସା ଉଠା କର ବୋଲି କହେଲେ, ଟିକେ ହେବା ଆରୁ। ଫ୍ରେଣ୍ଡସ୍, ଯେନ୍ କି ଆମର୍ ନାଟର ହିରୋ ରିତେଶ ଭଞ୍ଜାର, ତାଙ୍କର୍ ଶାଶ୍ ଶଶୁର୍ ଆର୍ ନନା ଆର୍ ମାମୁଁ ନା ନିଜର୍। ତ ଦାଦା, ନମସ୍କାର। ଯେ ଆଜି ତମର୍ ଗାଁନେ ଆମର୍ ଭଞ୍ଜା ଯେନ୍ କି ନାଟ କରିଥିଲେ, ତ ତମର୍ ତ ନିଜର୍ ଭଞ୍ଜା ନାଇଁ ସେ ଗାଁ? ନିଜର୍ ଭଞ୍ଜା ନାଇଁ। ହଏ। ତ ଦଉଛ ନାନୀକେ, କେତେ ଖୁସି ଲାଗୁଛେ? ଆମକୁ ବହୁତ ଖୁସି, ଆମର୍ ତ ନିଜର୍ ଭଞ୍ଜା ଗୁଟେ ଜାନିଛୁ। ହଁ। ଆମେ ଯେବେ ତାଙ୍କ ଘରନୁ ମୁଇଁ ଆନଲି, ତାଙ୍କର ନନାକେ ତ ଜନମ ଦିନୁ ଜାନିଛେ ନା। ହଁ, ହଁ। ତାଙ୍କର ପରିଚୟ ସବୁ ଠିକ୍ ହିସାବରେ। ଯେ ତମର୍ ଭଞ୍ଜା ଆରୁ ଜୁଆଁ ଯେନ୍ କି କଳାକାର ଗୁଟେ, କେତେ ଖୁସି ଲାଗ୍ସି? ହଁ, ଖୁସି ଲାଗୁଛେ ନା, ବେଶୀ ଖୁସି ଲାଗୁଛେ। ହଁ, ହଁ। ତାକର୍ ବାପା ଗୁଟେ ବି କଳାକାର ଅଛନ୍। ହଁ, ହଁ। ନାଇଁ ସେ କେଁ? ସେମାନେ ବି ଗୁଟେ କଳାକାର। ହଁ, ହଁ। ହଏ। ତ ଆମର୍ କାଁ ବୋଲଛ? ତମେ କହିଦିଅ ପଦେ। ଲାଜୁଛ ସେ। ଜାନନ୍ ହେଲେ ଇଟା ଆମର୍ ରିତେଶ ଭଞ୍ଜା, ଶାଶ୍ ଶଶୁର୍ ନନା ମାମୁଁ ବୋଲିକରି ଜାନବେ ହେଲେ ଆମର୍ ଯେତେ ବି ନାଟେ ଜଗତନେ କାମ୍ କରୁଛନ୍, ଲୋକମାନେ ଦେଖୁଛନ୍ ନି ସିଏ। ନିଜର୍ ଭଞ୍ଜା ବୁତରା ବୋଲି ମୁଇଁ ବି ଆମର୍ ଭଞ୍ଜା ବୁତରାଟା ବୋଲିକରି ଆମର୍ ଝିଅ ପିଲାମାନକେ ମୁଇଁ ବି ଆନ ହେଲେ ଆମର୍ ଗାଁର୍ ଲୋକ୍ ବି ଦେଖବେ, ହଁ, ହଁ। ଖୁସି ହେବେ ବୋଲି ମୁଇଁ ବି ଟୁକୁନିମାନକେ କହିଲି ଯେ ଟୁକୁନିମାନେ ଆନଲେ ଆର୍। ଏ ନାଟ ଭଲ୍ ଲାଗଲା କାଁ? ହଁ, ଭଲ୍ ଲାଗଲା। ନାଟ ଭଲ୍ ଲାଗଲା। ତମର୍ ଭଞ୍ଜା ରୋଲ୍ କେନ୍ତା ଲାଗଲା, ସବୁ କହିଦିଅ। ଭଞ୍ଜା ରୋଲ୍ ବି ଭଲ୍ ଲାଗୁଛେ ନା ଯେ, ଟିକେ ସେ ମାରପିଟ ବି ହେଲେ ଭଲ୍ ଅଛେ ନା। ହଁ। ଏଟା ତ ତାକର୍ କଲା ଦେଖଉଛନ୍ ଦାଦା ବୋଇଲେ, ହଁ? ଆର୍ ସେଥିର୍ ଲାଗି ଏକା ନାଟଟା ଭଲ୍ ହଉଛେ। ହଏ, ହଏ। ହଏ। ତ ସେ ଦିନ କୁଲିହାରି ନାଟ ହେଲା ବେଲେ ତାକର୍ ମା ପୁରା କାନ୍ଦ କାନ୍ଦରେ ହେଇଯାଉଥିଲେ। ତ ହେବେ ନା, ଆମେ ତ ମାମୁଁ ନନା ଆଖିର୍ ଲୁହ ଗଡୁଛେ ବେଲେ, ସେ ତ ମା ଜନ୍ମ କରିଛେ, ତାର ସାମ୍ନାନେ ଯଦି ମାରପିଟ ହେଲେ ତ ହଁ, ହଁ। ଟିକେ ଆଖିର୍ ଲୁହ ଗଡବା ନା। ତ ଦାଦା ଭାଉଜ ସାଙ୍ଗେ ତ ମିଶିକରି ବହୁତ ଖୁସି ଲାଗଲା। ହଁ। ତ ଏନ୍ତା କରି କେନ୍ତା କରି ନାନୀ ଗୁଟକେ ଦେଇଦେଲେ ଆର୍ ଏନ୍ତା ସବୁଦିନ ଲାଗି ଭାବ ଥାଉ। ହଏ। ଆମେ ବି ଆସ୍ମୁ ଦିନେ ସନେ। ତ ନିଜର୍ ନିଜର୍‌ଟାକେ ନିଜେ ସେ ମା ବାପା ନେଇ ବି ଭାଉଜକେ ମା ବାପା ବନେଇ କରି ଝିଅ ଗୁଟେ ଦେଇଥିସି ବୋଲି କରି ଘରକେ ଘର ରହିବା ବୋଲି। ହଁ, ହଁ। ଠିକ୍ ଅଛେ, ଠିକ୍ ଅଛେ। ତ ଏନ୍ତା ଆମେ ବି ଆସ୍ମୁ, ଆସ୍ଲେ ଆମକେ ବି ଟିକେ ଆମର୍ ଦାଦା କି ଭାଇ ଗୁଟେ ସାନଟା ଆଇଛେ ବୋଲି ଭାବ ଆର୍। ହଁ, ହଁ। ସବୁ ତ ମୋର୍ ନିଜର୍ ହେ ନା, ମୋର୍ ଭାଇ ଭାଉଜ ନିଜର୍ ବୋଲି ନାଇଁ ନା, ସବୁ ମୋର୍ ଭଞ୍ଜା ଯେନ୍ ମାନଙ୍କ ସାଙ୍ଗେ ବୁଲୁଛେ, ସେମାନକେ ବି ତ ମୁଇଁ ନିଜର୍ ଭାବବି ନା। ହଁ, ଠିକ୍ ଅଛେ, ଠିକ୍ ଅଛେ। ଠିକ୍ ଅଛେ, ନମସ୍କାର। ନମସ୍କାର। ତ ପହଞ୍ଚରା ଆମର୍ ନାନୀ ମାନେ ଅଛନ୍, ଆମର୍ ଭଞ୍ଜା ଯେନ୍ କି ଗାଁ ରିଶ୍ତା ହେବାକେ ଯାଉଛେ, ତ ଖୁବ୍ ଦିନ ନାଇଁ ନା, କମ୍ ଦିନ ଭିତରେ ହେଇଯିବା। ସବୁ ଲୋକ୍ ଆସ୍ମୁ, ଭୋଜି ଖାମା, ଆର୍ ଥରେ ଗାଁକେ ଆସ୍ମା, ଏଥର ନାଟ କରି ଆସ୍ମା, ଏଥର ଡାଇରେକ୍ଟ ବରାତି ଆସ୍ମା ନା। ତ ଆମର୍ ଆକ୍ସନ୍ ହିରୋ କାଣା କହୁଛନ୍? ତ ଆଗାଡ଼େ ଟିକେ ଚାଲ। ମୁଇଁ ଆଗାଡ଼େ। ସେ ଆଡ଼େ କୁହ। ସର୍ବପ୍ରଥମେ ମୁଇଁ ନିମନ୍ତ୍ରଣ ଅତିଥି ଆକାରେ ଆମେ ଆସିଛୁଁ ମେନକାପଦର, ଯେନ୍ଟା କି ଆଜି ଗୋଟେ ସୌଭାଗ୍ୟର ଦିନ ଏ। ବହୁତ ସୁନ୍ଦର ଭାବରେ ତାଙ୍କର ଗାଁରେ ପ୍ରୋଗ୍ରାମ ଜହ୍ନି ଓଷା କମିଟି ବାଲେ। ଆଉ ତାର ଭିତରେ ଗୋଟେ ଆମର ଶୁଭ ସମ୍ପର୍କ ଗୋଟେ ହେବାକେ ଯାଉଛି, ଯେନ୍ଟା କି ମୋର୍ ପୁଅ ଆଉ ମୋର୍ ଭାଣଜିର। ତ କହିବି, ଧନ୍ୟବାଦ ଦେବି ସବକେ, ଯେତ୍କି ଓଷା କମିଟି ଭଉଣୀମାନେ ଅଛନ୍। ତ ଆମର୍ ନାଟ ଦେଖଲା ପରେ କେନ୍ତା ଲାଗଲା? ତ ନାଟ ଦେଖଲା ପରେ କେନ୍ତା ଲାଗଲା? ନାଟ କେନ୍ତା ଲାଗୁଛି? ଭଲ ଲାଗୁଛି। ତ ସର୍ବପ୍ରଥମେ ପଚରାବି କି କେନ୍ତା କରି ଭାବଲେ ଆଉ କେନ୍ତା କରି ଏକଜୁଟ ହେଲେ ସମସ୍ତେ ଆଉ ବ୍ରାହ୍ମଣୀଗୁଡ଼ା ନାଟକ ଆନମୁ ବୋଲିକରି କହିଲେ? ତ କେନ୍ ମାଧ୍ୟମରେ? ୟୁଟ୍ୟୁବ ମାଧ୍ୟମରେ? ୟୁଟ୍ୟୁବ ମାଧ୍ୟମରେ। ହଁ, ୟୁଟ୍ୟୁବ ମାଧ୍ୟମରେ। ତ ଚାଲନ୍, ଆମର୍ ବାବୁ ଆର୍ ମୋର୍ ସାନ ମା ଅଛନ୍। ତ ୟୁଟ୍ୟୁବ ମାଧ୍ୟମରେ ତ ଆନଲା ଯେ ସେଇ ୟୁଟ୍ୟୁବ ମାଧ୍ୟମରେ ସେ ଭଞ୍ଜା ଯେନ୍ କି ରୋଲ୍ କରିଥିଲା, ସେଟା ଦେଖିଥିଲ ନା? ହଁ? ହଁ। ସମସ୍ତଙ୍କର ରୋଲ୍ ଦେଖିଥିଲୁ ନା। ହଁ, ହଁ। ତ ପଚରା ହଁ ଟିକେ ଆରୁ। ତ ଭଞ୍ଜା ଆଜି ଯେନ୍ କି ନାଟ ଦେଖଲ ନାଇଁ ସେ, ତାକର୍ ରୋଲ୍ କେନ୍ତା ଭଲ୍ ଲାଗଲା? ଆର୍ ଇମୋସନାଲ୍ ଅଛେ, ହସ ଖୁସି। ନାଇଁ, ଷ୍ଟୋରି ଭଲ୍ ଅଛେ, ଷ୍ଟୋରି ଭଲ୍ ଅଛେ, ସେନ ଲାଗି ଆମେ ସମସ୍ତେ ବି ପସନ୍ଦ କଲେ, ଷ୍ଟୋରି ଦେଖିଲେ, ସବୁ ଲୋକ୍ କହିଲେ ନାଇଁ ସେ ନାଟ ଭଲ୍ ହଉଛେ। ତ ହଁ, ଆଣିଦେଖୁ ଆମେ ବି, ଆମର୍ ଇନ ବି ନେଇ ହେଇଥି, ଆମର୍ ଇନ। ତ ଆଣିଦେଲୁ ସମସ୍ତଙ୍କର ଇଚ୍ଛା। ମାରପିଟ ହେଲା ବେଲେ ତ ନାନୀ ଆମେ ଦେଖୁଥିଲୁ ଷ୍ଟେଜ୍ ଭିତରୁ ଯେ ତମେ ଖୁବ୍ ଇମୋସନାଲ ଥିଲ। କାରଣ କାଣା, ରିଜନ କାଣା କହିଦେବ? ହାଁ? ରିଜନ କିଛି ନାଇଁ, ଏନ୍ତା। ଗୁଟେ କାମ ନାଇଁ କରବ। ଆମେ ଯେନ୍ ଗୁଟେ ଜିନିଷ କହିବି, ଆମେ ମାରସି ଯେ ନାଇଁ ବାଜେ, ଖରାପ ନାଇଁ ଭାବ। ଆଗେ ଆଗେ ଏନ୍ତା ଝିଟକି ଦିଥିବା ନା ସେ। ତ କାନ୍ଦୁଥିଲା, ଆମେ ବି ଦେଖୁଥିଲୁ, ନାଇଁ ସେ କେଁ? ହଁ। କାନ୍ଦୁଥିଲା ଯେ, ଆକ୍ଚୁଆଲି ଇଟା କହେସନ୍ ଗୋଟେ ଭଲ୍ ପାଇବା ସାଙ୍ଗେ ଗୋଟେ ଭଲ୍ ବନ୍ଧୁ, ନାଇଁ ସେ କେଁ? ହଁ। ତ ଅଭିନୟ ନେ ବି ଯେନ୍ କରୁଛନ୍ ସେ ଭଞ୍ଜା, ସେ ଅଭିନୟ ବି ଦରଦ ତମକେ ଲାଗୁଛେ। ଇଟା କହେସନ୍ କମ୍ବିନେସନ୍, ନାଇଁ ସେ କେଁ? ନିଶ୍ଚୟ ଭାବରେ। ହଁ। ତ ବହୁତ ସୁନ୍ଦର ତମର ଦୁଇଟା ଲୋକ୍ ପିଲା ଟୁକେଲ ବଢ଼ିଆ କିନା ତମର ଘର ସଂସାର କର ଆର୍ ଆଗକେ କେନ୍ତା ନା କରବ ଆରୁ ଏ ବାପ ମା ମାନଙ୍କର ନାଁ ଯେନ୍ତା କି ରୋଶନ କରବ, ଆମର ଆଶା ଆର୍ ବିଶ୍ୱାସ, ନାଇଁ ସେ କେଁ ଦାଦା? ତ ଟିକେ ଆଶୀର୍ବାଦ ଦେଇଦିଅ ଆରୁ। ସବୁବେଲେ ଆମର ଆଶୀର୍ବାଦ ଅଛି ନା, ଆମର ପିଲାମାନଙ୍କର, ଆମର ଭାଣିଜୀ ମାନଙ୍କର ସବୁବେଲେ ଆମର ଆଶୀର୍ବାଦ ଅଛି। ଭଗବାନର ଆଶୀର୍ବାଦରେ ବଢ଼ିଆ ତାଙ୍କର ଦାମ୍ପତ୍ୟ ଜୀବନ ସୁଖମୟ ହଉ, ସମୃଦ୍ଧିମୟ ହଉ। ଆମେ ଆର୍ କାଣା ଦେଇପାରମୁ? ଭଗବାନ ଜଳରୁଦ୍ର ମହାଦେବ ପାଖରେ ଏତିକି ଏକା ପ୍ରାର୍ଥନା କରିପାରମୁ। ତ ଏ ନାନୀ ମନ ବାକି ଲୋକ୍ ଟିକେ କହିଦିଅ। ହଁ? କାଁ ବୋଲା ବୋଲି ହସ୍ବ ଏ ଭିତରେ? ହଁ? ହଁ। ତମର ବି ଫ୍ରେଣ୍ଡ ନା କାଁ? ନାଇଁ। ହଁ। ଠିକ୍ ଅଛେ। ହଁ। ଠିକ୍ ଅଛେ। ଆରୁ ନାଟ ଭଲ୍ ଲାଗଲା, ବହୁତ ବହୁତ ଧନ୍ୟବାଦ। ତ ଆମର୍ ନାଟକେ ଏତେ ପ୍ରଶଂସା କରିଥିବାରୁ।